ହାଏ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ ସବୁ? ଆଜି ଆମେ ବନାମା ଟମାଟୋ ଖଟା। ଏଟା ଯେ ଟମାଟୋ, ଟମାଟୋକେ ମୁଇଁ କାଟିଦେଲି। ଏବେ ଆମେ ଟମାଟୋକେ ପ୍ରେସର୍ କୁକର୍ରେ ସିଝେଇ ଦେମା। ଇନେ ପାଣି ଟିକେ ବି ନେଇ ଦେବେ, ପାଣି ଦେଲେ ଭଲ୍ ନାଇଁ ହୁଏ, ଟମାଟୋ ସିଝି ନାଇଁ ପାରେ। ତାପରେ ଆମେ ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା, ତାପରେ ହଲ୍ଦି ପାଉଡର୍ ଆଉ ଚିନି ଦେଇଦେମା। ଆଉ ଏଟାକେ ପାଞ୍ଚ ଛଅଟା ସିଟି ମରେଇଦେମା। ଦେଖ, ମୁଇଁ ସିଟି ମରେଇଦେଲି, ପୁରା କେତେ ବଢ଼ିଆ ସେ ସିଝି ଯାଇଛେ ଟମାଟୋ। ଏବେ ଆମେ ଟମାଟୋକେ ଟିକେ ବିଲେଇ ଦେମା। ମୋର୍ ଭିଡ଼ିଓ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ, ଲାଇକ୍, ସେୟାର୍, କମେଣ୍ଟ ବି କରବେ। ତାପରେ ଆମେ ତେଲ୍ ବସେଇଦେମା। ତାପରେ ତେଲ୍ ଟିକେ ତପଲେ ଆମେ ଇନେ ପଞ୍ଚ ଫୁଟଣ ଦେମା। ପଞ୍ଚ ଫୁଟଣ ଫୁଟି ସାରଲେ ଆମେ ଶୁଖା ମରିଚ୍ ଦେଇଦେମା। ଶୁଖା ମରିଚ୍ ଟିକେ ଲାଲ୍ ହେଇ ଆସଲେ ଆମେ ଇନେ ପିଆଜ୍ ପକେଇଦେମା। ପିଆଜ୍କେ ଟିକେ ପୁରା ଭଲସେ ଲାଲ୍ କରି ଭାଜିଦେମା। ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍, ବହୁତ କମ୍ ସବସ୍କ୍ରାଇବର୍ ଅଛନ୍। ଦେଖ, ଆମର୍ ପିଆଜ୍ ବି ପୁରା ଲାଲ୍ ହେଇଗଲାନା। ଏବେ ଆମେ ଯେନ୍ ଟମାଟୋ ରଖିଥିନା, ଟମାଟୋକେ ଦେଇଦେମା ଆଉ ଭଲସେ ଟିକେ ମିକ୍ସ କରିଦେମା। ଇଟା ଟିକେ ଆମେ ଫୁଟି ଆସଲେ ଆମେ ଇନେ ପାଣି ଟିକେ ଦେଇଦେମା। ପାଣିରେ ଲାଷ୍ଟରେ ହିଁ ଦେବେ, ନାଇଁ ହେଲେ ଟମାଟୋ ସିଝି ନି ପାରେ। ଦେଖ, ଏବେ ଆମେ ଇନେ ପାଣି ଟିକେ ଦେଇଦେମା। ବେଶୀ ବି ପାଣିଆ ନାଇଁ କରିବେ, ବେଶୀ ପାଣିଆ ହେଲେ ଖଟା ଭଲ୍ ନାଇଁ ଲାଗେ। ଏବେ ଆମେ ଇଟାକେ ଫୁଟବାର୍ ଲାଗି ଛାଡ଼ିଦେମା ଟିକେ। ଦେଖ, ଫୁଟିଗଲା। ଏବେ ଆମେ ଇନେ ଧନିଆ ପତର୍ ଦେଇଦେମା ଆଉ ଭଲସେ ଟିକେ ମିକ୍ସ କରିଦେମା। ରେଡ଼ି ହେଇଗଲା ଆମର୍ ଟମାଟୋ ଖଟା। ମୋର୍ ଷ୍ଟାଇଲ୍ରେ ଟିକେ ଟମାଟୋ ଖଟା ବନେଇ କରି ଖାଇବେ, ବହୁତ ଭଲ୍ ଲାଗ୍ସି। ଏବେ ତ ଟମାଟୋ ବି ବହୁତ ଶସ୍ତା ମିଲୁଛେ। Thank you, bye.